ମୋର୍ ନାଁ କଂସ। ମୋର୍ କଥାକେ ଯେ ଅମାନତି କରିଦେଲା, ତାର୍ ସର୍ବନାଶ କରିଦେସି ବଂଶ। ଜୁହାର। ଅନଲାଇନ କୁନାର ନୂଆ ଗୁଟେ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ଆମର ଗୁଟେ ସୌଭାଗ୍ୟ ଏ, ଆମର ସାଙ୍ଗେ ଜଣେ ଏନ୍ତା ବ୍ୟକ୍ତି ଅଛନ୍, ଯେ ଜଣେ ନାଟ୍ୟକାର ଆନ୍, ନିର୍ଦ୍ଦେଶକ ଆନ୍, କଳାକାର ଆନ୍, ଲେଖକ ଆନ୍, ସେ ହଉଛନ୍ ବବଲୁ ବାଗ ଦା। ଦା ଜୁହାର। ଜୁହାର, ଜୁହାର। ଧନୁଯାତ୍ରା ଆମର ଅଞ୍ଚଳର ଗୁଟେ ବହୁତ ପୁରୁଣା ପର୍ବ, ଯେନ୍ଟା ବରଗଡ଼େ ବହୁତ ବଡ଼ ଆକାରେ ହଉଥିଲା। କିନ୍ତୁ ମଝିରେ ଦାବି ହେଲା ସମ୍ବଲପୁରୀ ଭାଷାରେ କରାଯାଉ। ହଁ। କେନ୍ସି କାରଣବଶତଃ ବରଗଡ଼େ ନାଇଁ ହେଇପାରିଲା। ହଁ। ତ ତାକେ ଫେର୍ ମୋଡ଼ାଲେ ଆପଣମାନେ କେନ୍ତେ କରି ସମ୍ବଲପୁରୀ ଥି କର୍ମା ନାଟକ ବୋଲିକିରି। ହଁ। ତ କେନ୍ତା ଚିନ୍ତା ଆରମ୍ଭ ହେଇଥିଲା? ଆର୍ ଇ ଧନୁଯାତ୍ରାକେ ଟିକେ ଆମେ କଥା ଲାଗମା। ହଁ, ଆଚ୍ଛା। ଇ ମଝାରେ ଗୁଟେ ଦ୍ୱନ୍ଦ୍ୱ ନାଇଁ ଚାଲେ, ସମ୍ବଲପୁରୀ ନାଇଁ ହେଇପାରେ, ଝିମ୍ପା ନାଇଁ ହେଇପାରେ, ସମ୍ବଲପୁରୀ ଭାଷା ଥି କଲେ ଇଟା ହେବା, ଟିକେ ଡାଇଲଗ ନାଇଁନ, ଲୋକ୍ ବୁଝି ନାଇଁ ପାରନ୍, ଭଲ୍ ନାଇଁ ଲାଗେ। ଏନ୍ତା ଚାଲଲା, ବିଭିନ୍ନ କଂସ ମାନେ ଯେନ୍ କହିଥିଲେ ଯାଉଥିଲା। ବୋଇଲେ ଆମର୍ ସେ କମଲ, ସେ ତାଙ୍କର ଫେସବୁକରେ ଛାଡ଼ିଥିଲେ ଧନୁଯାତ୍ରା ସମ୍ବଲପୁରୀ ଗୁଟେ ହେବାର୍ କଥା। ହେବାର୍ କଥା ଏତ୍କି। ମାନେ ତାପରେ ଆମେ ଚାହା ଜୁହା ପିଇସୁଁ ହେନୁ, ଆମର୍ କଲେକ୍ଟର ଅଫିସ ଆଗେ। ବରଗଛ ତଲେ। ଗୁଟେ କଥା ପଡ଼ଲା। ମୁଇଁ ଚାଲୁ ତ ମୁଇଁ ଲଲିତ, ଧର୍ମେନ୍ଦ୍ର ଇଏ ଥିଲୁ, କମଲ କରି। ହଁ। ବୋଇଲେ, କଲେ ଭଲ ଝାଡ଼ା ପଡ଼ା କର୍ମା କେଁ ଡ୍ରାମା ବୋଇଲେ। ଝାଡ଼ା ପଡ଼ା ତୁମେ ନାଇଁ କର, ଜଲସା ଲାଗ୍ସି, ତୁମେ କାଇଁ ଟାଇମ୍ ଦେଇ ପାରବ ବୋଇଲେ। ଧନୁଯାତ୍ରା କଲେ ହେନ୍ତା। ହଁ, ହେବା, କାଇଁ ନାଇଁ ହେବା? କିଛି ନାଇଁ ହେଲେ ଦିନକା କରିଦେମା, କାଣା ଅଛେ? ସମ୍ବଲପୁରୀ? ହଁ, ସମ୍ବଲପୁରୀ ଡାଇଲଗ ନିଅ ବୋଇଲି। ମୋର୍ ଡାଇଲଗ କହ, ଫାର୍ଷ୍ଟ ଡାଇଲଗ ଇଟା ହେବା ବୋଇଲି। ହେଁ? ଆରେ, ଏଟା କଂସ ତାର୍ ବହିନକେ ବିହାଘରକେ ବିହା କରିକି ତାକେ ତାର୍ ଶାଶଘରକେ ନେଇ ଛାଡୁଛେ, କଂସ ତାର୍ ସାରଥି ହେଇଛେ, ବୋଇଲେ ଆକାଶବାଣୀ ହଉଛେ। ଆରେ, ଆରେ ମୂର୍ଖ କଂସ, ଯେନ୍ ବହିନକେ ଉଷ୍ନା କରି ତାର୍ ଶାଶଘରକେ ଛାଡ଼ି ନଉଛୁ, ତାର୍ ଅଷ୍ଟମ ଗର୍ଭରେ ତୋର୍ ମରଣ ଜନ୍ମ ହେବାରେ ମୂର୍ଖ, କିଏ କହୁଛି? ଇଟା କହ ବୋଲି ତାକେ, ସେ ନାଇଁ କହେଲା। ବୋଇଲେ ଇ ଡାଇଲଗ ନୁ ପହଲା ନାଟକ ହେଲା, ଆର୍ ସେ ଦିନ ଡ୍ରାମା ଲେଖା ହେଲା। ମୁଇଁ କହିଲି, ଦେଖ ବାବୁ, ବାହାରଲୁ ବେଲେ ଦିନେ ହେଲେ ବି ହେବା, ଆଉ ମୁଇଁ ପଛକେ ନାଇଁ ଘୁଚେଁ ବୋଇଲି। ମୁଇଁ ଲେଖଲି ଆସିନୁ, ନାଇଁ ବୋଇଲେ ବି ଦିନେ ବି ହେବା ବୋଲି, ମୁଇଁ ମୁଢ଼ାଲା ମୁଢ଼େଇଛେଁ ବୋଲି। ତ 3 ଦିନ କର୍ମା, ତାରପରେ ଫେର୍ ମିଟିଂ ଚାଲଲା, ଏନ୍ତା ଗୋଟେ ହେଲା। ଆଉ ଯେନ୍ ଲେଖା ହେଲା, ଏଟା ହେତ୍କି ସିରିୟସ୍ ନାଇଁ ଭାଇ। ହଁ। ମୁଇଁ କେନ୍ସି ନାଇଁ ଲେଖା ପଢ଼ା, ନାଟକ, ଗୀତ୍ ବାଦ ମୋର୍ କେନ୍ସି ସିରିୟସ୍ ନାଇଁ। ହଁ। ମୁଇଁ ବାହାର କରେ, ହଁ, ଗୋଟେ, ମୁଇଁ ମନେ ଚିନ୍ତା କଲି, ଇଟା, ଇଟା, ଇଟା ପରେ ଇଟା, ଇଟା ହେବା। ହଁ। ତାରପରେ ହରିବଂଶ ବହି ପଢ଼ଲି। ମା ତୋର୍ ବୋଉକେ ପଚାରଲି, ମୁଇଁ ତ ହେତ୍କି ରାମାୟଣ ମହାଭାରତ ନାଇଁ ଜାନି। ହଁ। ବୋଇଲେ ସେ କହିଲା କି ହରିବଂଶ ପଢ଼, କୃଷ୍ଣ ଲୀଳା ପଢ଼, ଟିଭିରେ ଦେଖ। ବୋଇଲେ ହରିବଂଶ ପଢ଼ଲି, ଶ୍ରୀକୃଷ୍ଣ ଲୀଳା ପଢ଼ଲି, ଆଉ ଗୋଟେ କାଏଁ ବହି ନାଇଁ ପଢ଼ବା, ରାମାନନ୍ଦ ସାଗର ମହାଭାରତ ଦେଖଲି, ଶ୍ରୀକୃଷ୍ଣ ପାଠ। ତାରବାଦ, ଆମର୍ କାଏଁ କି ରାମାନନ୍ଦ ସାଗର ପରେ ବି ଆର୍ ଚୋପଡ଼ାର ରାମାନନ୍ଦ ସାଗର ଶ୍ରୀକୃଷ୍ଣ ଦେଖଲି ଆଉ ମହାଭାରତ ବି ଆର୍ ଚୋପଡ଼ା ଦେଖଲି, ସେ ତର୍ଜମା କଲି। ହେ ନାଇଁ, ନାଇଁ, ଏମାନଙ୍କର ଫର୍ମୁଲା ନାଇଁ ହୁଏ। ମୁଇଁ ଯେନ୍ ପଢ଼ୁଛେଁ ବହି, ଇ ଫର୍ମୁଲା ଥି ସ୍କ୍ରିନ୍ ପ୍ଲେ କରସି ବୋଲି। ତାରପରେ ସ୍କ୍ରିନ୍ ପ୍ଲେ ଆଉ ଦେଲେ ଦୁଇ ପେଜ୍, ତିନ୍ ପେଜ୍ ଦେଲେ, ମନ୍ ଲାଗଲା ଟିକେ, ରାତିରେ ମନ୍ ଲାଗଲା ଦୁଇ ଲାଇନ୍ ଲେଖିଦେଲି, ଇହାଦେ ମନ୍ ଲାଗଲା ଲେଖିଦେଲି, ହେନ୍ତା କିଛି ନାଇଁ। ହଉନ ହେଇଗଲା। ତ ସେମାନେ ଯେନ୍ମାନେ ଯେ କରବେ, ବିନା ସ୍କ୍ରିପ୍ଟରେ ଆମେ କରମୁ, ଏଟା ନାଇଁ ହୁଏ ବୋଇଲେ। ମୁଇଁ କହିଲି, ବିନା ସ୍କ୍ରିପ୍ଟ ତ କସ୍ମିନ୍ କାଲେ ନାଇଁ କରିପାର ବୋଲି। ସ୍କ୍ରିପ୍ଟ, ସେଟା ଦ୍ୱନ୍ଦ୍ୱ କଥା କାଣା କହେମି। କିନ୍ତୁ ଗୋଟେ ଚେଷ୍ଟା କରାହେଲା, ବହୁତ ନୂଆ ନୂଆ କଳାକାର ସମସ୍ତଙ୍କ ଅବଦାନ ରହେଲା। ରହେଲା ଏଥିରେ। ତ ସମସ୍ତଙ୍କର ଅବଦାନ। ତ ବହୁତ ବଢିଆ, ଯେତ୍କି ଆଶା କର ତାର୍ ତ ବେଶୀ ଭଲ ହେଲା। ହଁ। ମାନେ ଏତ୍କି ଆଶା ବି ନାଇଁ କରତି ଯେ ଏତ୍କି ବଡ ଆକାରରେ ଲୋକ ଗ୍ରହଣ କରିବେ, ବହୁତ ଭିଡ ବି ହେଲା। ହଁ। ତ ଇ ଚରିତ୍ର ମାନଙ୍କର ଯେନ୍ ହେଲା, ଇଥିର ଅନୁଭୂତି କେନ୍ତା ହେଲା, ଟିକେ ସେ ବିଷୟରେ କହେବେ। ନାଟକ ରିହର୍ସାଲ ବେଲେ, ହଁ। ନାଟକ କଲା ବେଲେ। ଲେଖଲା ଯେନ୍ ଅନୁଭୂତିଟା କହିଲି, ହଁ। ଯେ ମୁଇଁ ତ ସ୍କ୍ରିନ୍ ପ୍ଲେ କରୁଛେଁ ମାଇଣ୍ଡରେ, ହଁ। ଇଏ ଅମକା କହେବା, ଢିମକା କହେବା, ଡାଇଲଗ ତ ମତେ ଲେଖବାର୍ ଲାଗି କିଛି ତାଜୁବ୍ ନାଇଁ ଲାଗେ। ହଁ। ତାର୍ ଆଗରୁ ମୁଇଁ ବହୁତ ଡ୍ରାମା ଲେଖିଥିଲି। ଆଉ ସମ୍ବଲପୁରୀ ନାଇଁ ହୁଏ, ନାଇଁ ହୁଏ ବୋଇଲେ ସମ୍ବଲପୁରୀ ମୋର୍ ଭାଷା ହେ। ଯଦି ମୁଇଁ ଅଫିସ ଥି କାମ କଲା ବେଲେ ସମ୍ବଲପୁରୀ ଥି ମୁଇଁ ଆପ୍ଲିକେସନ ଲେଖୁଥିଲି, ଏଇଟା କାଇଁ ନାଇଁ ଲେଖିମି? ହଁ। ସ୍ୱୀକାର ତୁମକୁ କରବାକେ ପଡ଼ବା। ହଁ। ରନ୍ଧନିଆ ଯେନ୍ଟା ପରସିବା ଖାଇବାକେ ପଡ଼ବା। ହଁ। ଭଲ୍ ଲାଗୁ କି ନାଇଁ ଲାଗୁ, ସେ ଖାଇ ସାରଲା କହବେ ଭଲ୍ ଲାଗଲା କି ନାଇଁ ଲାଗଲା। ହଁ। ଯେନ୍ତା ଦେଖି ସାରଲା ପରେ କହେଲେ ଭଲ୍ ହେଲା। ହଁ। ଭଲ୍ ନାଇଁ ଲାଗଲେ କହୁଛେ, ଭଲ୍ ନାଇଁ ଲାଗଲା ବୋଲୁଛେ। ହଁ। ଚେଷ୍ଟା କରବାର ଆମର କାମ। ମହାପ୍ରଭୁ ଦଉଛେ, ଆମେ କଲୁ। ଆଉ ମୁଇଁ ବୋଇଲ କାଁ, ଇଟା ଗୁଟେ ସ୍ପିରିଚୁଆଲ ପାୱାରଟେ କାମ କରୁଥିଲା। ନାଇଲେ କେନ୍ତା କରି 150, 200 ପେଜ୍ ଲେଖି ହେବା କମ୍ ଟାଇମରେ? ମୁଇଁ ବାହାର କଲେ, ହଁ, ଲେଖିଦି। ଫେର୍ ଦେଖେଇ ଦେ ତୁମର ଭୋଗ ଦେଖ ତ ହେଲା କି, ସେ କରେକ୍ସନ କରୁଥିଲା। ହଁ। ଯେହେତୁ ମୁଇଁ ନାଇଁ ଜାନି ନା, ହଁ। ପୁରା ରାମାୟଣ ପୌରାଣିକ ଜିନିଷଟାକେ ନାଇଁ ଜାନି। ବହି ସବୁ ମାନେ ଦେଖୁଥିଲେ। ତ ଡାଇରେକ୍ସନ ଦେବାର ଫେର୍ କଥା ଯେତେବେଳେ ଉଠଲା, ହଁ। ଡାଇରେକ୍ସନ କେନ୍ତା ଦେବାର ଚିନ୍ତା କଲେ? ଡାଇରେକ୍ସନ ସେମାନେ ମତେ ଜାଣିଛନ୍, ଡାଇରେକ୍ସନ ଦେଇଛନ୍ ବୋଲିକି। ହଁ। ଭିଡିଓ ଫିଲ୍ମ ଛାଡ଼, କେତେ ଯିମା। ହଁ। ବେଲେ ତୁମେ ଡାଇରେକ୍ସନ ଦେବ ବୋଇଲେ। ହଁ। ଆଉ ଠିକ୍ ଅଛେ ବୋଇଲି। ବେଲେ ମୁଇଁ କହିଲି, ସେମାନେ କହିଲେ କଂସଟା ୱାଇଟରେ କଲେ ଭଲ୍ ହେବା। ଫେର୍ କହିଲେ ଯେ ନାଇଁ, ଆମର୍ ଗୋଷ୍ଠୀ ଭିତରୁ କୃଷ୍ଣ ବାହାର କରୁ। ମୁଇଁ କହିଲି, ଗୋଷ୍ଠୀ ଭିତରୁ ବାହାର କଲେ ବି ଚ୍ୟାଲେଞ୍ଜ ଟେଷ୍ଟ ଗୁଟେ ଜରୁରୀ ହେ। ହଁ। ଆମର୍ ଭିତରୁ କାହାକେ ନାଇଁ ଦେଇଦଉଁ, ଯେହେତୁ କଂସ ହେ। ହଁ, ତାର ଉପରେ ସବୁ ନିର୍ଭର କରୁଛେ ପୁରା ନାଟକଟା। ତାପରେ ହଁ ବୋଇଲେ, ଯଦି ଚେଞ୍ଜ ହେଲା, ସାତ ଆଠଟା ଆମର୍ ଭିତରୁ ବାହାର କଲୁ, ଯେନ୍ଟା ଭଲ୍ ହେଲା, ଫନିଆ ଭଲ୍ ହେଲା, ସେ କଲୁ। ଆଉ ବାକି ଗୁଡ଼ାକ, ଯେତେ ଅଛି ଆମର ଆର୍ଟିଷ୍ଟ ମାନେ ମତେ ସବୁ ଟଙ୍କା ଟିକେ ଦେବା, ହଁ, ଆସବ କରବ। ଆଉ ଗୁଟେ କଥା, ଜଣେ ଆମର ଯେ ବହି ଛପଉଥିଲା, ଚାର୍ଜ ଥିଲା, ଆସ ହୋ କରବ, ଆସ ହୋ, ନାଇଁ ଦାଦା, ମୁଇଁ ସବୁଦିନ ବିଜି ଅଛେ, ସବୁଦିନ, ଏ ହୋ କରବ, ଆସ। ସେ ନାଇଁ ଆସଲା ବିଲକୁଲ। ଆଉ ଦାଦା ମାଫ କରିଦେବ, ଲାଷ୍ଟ ଦିନ ବହି ଉନ୍ମୋଚନ ଦିନ ସେ ବହି ଧରିକି ଆସଲା। ଆଇଲା ତ, ବାହାରବ ଯାଅ ବୋଇଲି। ଦାଦା, ବାହାରବ ଯାଅ ହୋ, ରିହର୍ସାଲ ନାଇଁ କରି। ପହଲା ଅସୁର ଗୁଟେ ବାହାରବ ଯାଅ ତ ବୋଇଲି। ହଁ। ସେ ଆସିକି ଡାଇଲଗ ଇଟା କହେବ ବୋଲି କହେଲା। ବେଲେ ମୁଇଁ ତାମାନେ ଯେତ୍କି ଲୋକ୍ କହିଥିଲି, 11 ମେମ୍ବର ବି ଯିଏ ଆସବା ରୋଲ କଲା। ମାନେ ବହୁତ ଲୋକକୁ ସାମିଲ କରବାର ଚେଷ୍ଟା କରାହେଇଛି। ଆଉ ମୁଇଁ ତ କହିଥିଲି ପହଲା ଆମର ଯେତ୍କି ଗୋଷ୍ଠୀ ଅଛନ୍, ସେମାନେ ସୈନ୍ୟ ଫନ୍ୟ କିଛି ନା କିଛି ଗୁଟେ ବାହାର। ତମକୁ ଅବଦାନ, ତମକୁ ଭଲ୍ ଲାଗବା ଯେ ଆମେ ଗୁଟେ କରିଛୁ ବୋଲି। ସାମିଲ ହେଇଛୁ ବୋଲିକିରି। ହଁ। ଇଥି ଆଉ ଗୁଟେ ବଡ ଜିନିଷ ହେଲା ଚାଉଁରପୁରର ଯେନ୍ ଅବଦାନ, ହଁ। ମାନେ ଯଦି ଇତାର ସଫଳତାକେ ଦେଖବା ବେଲେ ଚାଉଁରପୁରର ଲୋକଙ୍କର ଯେତେ ସାମିଲ ହେବାର ମନୋବୃତ୍ତି ରହେଲା, ସେଟା ବୋଧେ ଏଟାକେ ଆଉ ଟିକେ ସଫଳ କରି ପାରିଛି। ଚାଉଁରପୁର ତ 50% ଚାଉଁରପୁର। ଦିନ ବେଲର ଯାତ୍ରା ସେନେ ହୁଏ, ରାତ ବେଲର ଯାତ୍ରା ଇନେ ହୁଏ। ରାତି କଂସ ଦରବାର ଇନେ ହେବା, ହଁ। ଆର୍ ଦିନ ବେଲେ ଗୋପର ଯାହା ଯାହା ଲୀଳା ଥିଲା, ସେନେ ହଉଥିଲା। ଆର୍ ସେନେ ତ ଆମର ଦିନ ବେଲେ ଇନେ ଯଦି ହେଇଯିତା, ହେନ୍ତା ସକ୍ସେସ୍ ନାଇଁ ହେଇଯିତା। ପୁରା ସେନେ 18 ଖଣ୍ଡ ଗାଁ ଯେନ୍ ପାଖେ ଅଛେ, ଡେଲି ଖାନା ପିନା, କୀର୍ତ୍ତନ, ଭାଗବତ, ସେ ଗୋପର ଲୀଳା ସବୁ ହଉଥିଲା। ତାକର୍ ତ ଆମେ ସୁଝି ନାଇଁ ପାରୁ। ଆଉ ଯେନ୍ ମହାନଦୀ ବି ଥିଲା, ହଁ। ଆଉ ତାକେ ମହାନଦୀକେ ବଢିଆ ଗୁଟେ ସିନେରୀ କରିକିରି, ହଁ। ଯେନ୍ କାଳିୟ ଦଳନର ଯେନ୍ ଗୁଟେ କରିଥିଲେ। ହଁ, ହଁ, ଯମୁନା। ସେଟା ବି ଗୁଟେ ବହୁତ ଆକର୍ଷିତ ଲାଗିଥିଲା। ହଁ, ସେଟା ଆଗରୁ ଆମେ ପରିକଳ୍ପନା ହେଇଥିଲା। ଏଟା ଆମର କମଳ ବି କହିଥିଲେ ଏତ୍କି ବେଲେ ଏଟାକେ ଏଟା କର୍ମା ବୋଲିକିରି। ସେ କେନ୍ସି କାରଣ ବଶତଃ ସମୟ ଦେଇ ନାଇଁ ପାରଲେ। ତାଙ୍କର ପର୍ସନାଲ କମିଟିରେ ଥିଲେ ହୋ। ନାଇଁହେଲେ ଆଉ ଇ ଯେନ୍ ଏତ୍କି ସଫଳତା ହେଲା ଧନୁଯାତ୍ରା, ଇଟା ସମସ୍ତଙ୍କର ଅବଦାନ, ଇଟା ସମ୍ବଲପୁରର ଗର୍ବ ଏ, ମୋର୍ କିଛି ନୁହେଁ। ହଁ, ନିହାତି ଇଟା ଗୁଟେ ବାଟ ଦେଖାଲା ଯେ ସମ୍ବଲପୁରୀ ଥି ବି ଧନୁଯାତ୍ରା ବହୁତ ବଢିଆ କରି ହେଇପାରବା। ଇଟା ତ ଏତେ ହଡ଼ବଡ଼ି ଭିତରେ ଯଦି ଦେଖମା ବେଲେ ଗୁଟେ ଆୟୋଜନଟେ କରାହେଲା। ହଁ। କିନ୍ତୁ ଆଗାମୀ ଦିନରେ ଆହୁରି ତାକେ ବ୍ୟବସ୍ଥିତ କରିକିରି, ଆହୁରି ତର୍ଜମା କରିକିରି କରାଯାଇ ପାରବା। ସମ୍ବଲପୁରୀ ଥି ବି ହେସି ନୁହେଁ। ହଁ। ସମ୍ବଲପୁରୀ ଥି ହେବା। ହେବା। ହେସି ନାଇଁ। ହଁ। ହେସି ନାଇଁ ପାରେ। ହେବା। ଶ୍ରୀମଦ୍ ଭାଗବତ। ହଁ। କିଏ ଲେଖିଛେ? ବୁଝଲ? ଶ୍ରୀମଦ୍ ଭାଗବତ ମୁଇଁ ଲେଖିଛେ। ହଁ। କିଏ ତ ନାଇଁ ଜାନି ମତେ। ନାଇଁ ଜାନି। ଶ୍ରୀମଦ୍ ଭାଗବତ ମୁଇଁ ଲେଖିଛେ, କିଏ ଜାନିଛେ? ଲୋକ୍ ତ ଡେଙ୍ଗା ପିଟି, ମୁଇଁ କିଏ ନାଇଁ ଜାନି। ଅଛେ, ଦେଖେଇଦେବି, ଆପଣଙ୍କୁ ଗୁଟେ ଦେମି ଇହାଦେ, ହଁ। ପ୍ରିଣ୍ଟ କରମି, ହଁ। ରାମାୟଣ ଇହାଦେ ପ୍ରିଣ୍ଟ ହେବା। କିନ୍ତୁ ମହାପୁରୁଷ ତୁମେ ନାଇଁ କହିଲେ ରସିଆ ପଢା ବୋଲି ଜାନି। ନାଇଁ, ଆପଣ ନିଜର ଯେନ୍ ଚରିତ୍ରକେ ଗୁଟେ ଖେଚଡ଼, ହଁ, କମେଡି ହେଟା କରମି, ହେଟା ମୁଇଁ ନାଇଁ ଛାଡ଼ବା। ବେଲେ ସେଥିର୍ ଲାଗି ଲୋକ ସିରିୟସ୍ ଗୁଟେ ବ୍ୟକ୍ତି ବୋଲିକିରି ଚିନ୍ତା। ମୁଇଁ ଯେତ୍କି ମହାପୁରୁଷ କରେ, ଯାହା ଯାହା କରେ, ଇହାଦେ ଆଉ ମହାପୁରୁଷ ସ୍କ୍ରିପ୍ଟ ଲେଖୁଛେ। ହଁ। ମହାପୁରୁଷ ସ୍କ୍ରିପ୍ଟ ଲେଖିକି ବାହାରୁଛେ, ହଁ। ତମର ସାଙ୍ଗେ କେନ୍ତା କଥା ଲାଗୁଛେ? ହଁ। ନାଇଁ, ଆଉ ଗୁଟେ କଥା ଦାଦା, ସବୁଥିରୁ ଗୁଟେ ବଢିଆ ଜିନିଷ ଆମେ ଦେଖସୁଁ। ହଁ। ଏଇଟା ତ ଗୁଟେ ସିରିୟସ୍ ଜିନିଷ ମାନେ ଗଲା, ନାଟକ ହଉ, ହଁ, ସବୁ ଗଲା। ହଁ। ଆମେ ଇଏ ସାମାଜିକ ଗଣମାଧ୍ୟମ ଭିତରେ ଗୁଟେ ଛୋଟ ଛୋଟ ଭିଡିଓ ମାନେ ଆପଣଙ୍କର ହଁ, ହଁ, ହଁ। ଅତି ଖେଚଡ଼ିଆ, ଛୋଟ ଛୋଟ, ହଁ, ହଁ, ଏକଦମ ସାଧାରଣ ଜୀବନର ଘଟଣା କରୁଛନ୍ତି। ହଁ। ଆଉ ଏଇଟା ସକାଳ ପାଇଲେ ବାଟେ ଠିଆ ହେଇକିରି ବି, ହଁ, ହଁ, ଆରମ୍ଭ ହେଇଯାଏସି। ହଁ। ତ ଏଇଟା କେନ୍ତା ଗୁଟେ ଗୋଷ୍ଠୀଟେ କେନ୍ତା ଜୁଟିଛନ୍ ଆଉ କେନ୍ତା? ହେଟା କାଁ ହେଇଛି କି ଗୋଷ୍ଠୀ ଜୁଟି ନାଇଁ, ଆମେ ଚାହା ପିଇସୁଁ। ହଁ। ଚାହା ପିଇଲୁ, କିଏ ଗୁଟେ ଆସିଲା, "ଦାଦା, ଆଜ୍ କିଛି ନାଇଁ କର କେଁ?" ହଁ। ହଁ, ଯାଅ, କରିଦେମା। କାଣା? ତ ଚାଲ ତ, ଦେଖ, ଚାଲଲା। ହେତି, ମାନେ ସେତି, ହେତି ଆର୍ଟିଷ୍ଟ ଦରକାର ନାଇଁ। ହେତି ଆର୍ଟିଷ୍ଟ ଦରକାର ନାଇଁ, ସେ କିଏ ନିଜର ଲୋକେ ମୋବାଇଲ ଧରିକି ଯିଏ ଧରି ପାରେ, ଯିଏ ହେତି, ମୁଇଁ ହେତି ଏଡିଟିଂ ଫେଡିଟିଂ ଯେ ଯେ ମୋର୍ ସାଙ୍ଗେ ରହେଲା, ତାକେ ସବୁ ବତେଇ, ଏନ୍ତା ଏଡିଟିଂ ହେବା, ଏନ୍ତା କ୍ୟାମେରା ଏନ୍ତା ଲାଗ୍ବା, ଏନ୍ତା କର, ମୁଇଁ ବତେଇ ଦେସି ସବୁ ତାହାକୁ। କାଣା କେନ୍ତା ବୋଇଲେ, ସେମାନେ ଯଦି ନାଇଁ ଶିଖବେ, ମାନେ ନୂଆ ପିଢ଼ି ବାହାରବେ କେନ୍ତା କରି? ତ ଇ ଯେନ୍ ଛୋଟ ଛୋଟ ଜିନିଷ ବି ବହୁତ ଭଲ୍ ବି ଲୋକପ୍ରିୟ ହେଇଛେ। ଯେତେବେଲେ ଇହାଦେ କେନ ୟୁଟ୍ୟୁବ ଆସଲା, ଯେତେବେଲେ ଏଟା ନାଇଁ ଥାଇ, ଉମା ଥିଲା ବେଲେ, ହେତ୍କି ବେଲେ ମୁଇଁ 98ଟା ଏପିସୋଡ ବନେଇଥିଲି। ହଁ। ଇଟା ସେ ଦେଖଉଥିଲା। ହଁ। ଏଟା ଜାନି ନାଇଁ ସେ ଲୋକ୍। ହଁ। ଥିବା ଉମା କେନେ ରଖିଥିବା, ହେଟା ଉମା ସେ ବନଉଥିଲେ କି ନାଇଁ ବୋଲି ଭାନା ବାବୁ କହେବେ, ଜୟନ୍ତ ବାବୁ କହେବେ, ଯେମାନେ ଥିଲେ ଆମର୍ ସାଙ୍ଗେ। ଯେମାନେ ତ ନାଇଁ ଜାନି ଏବେ ୟୁଟ୍ୟୁବ। କିନ୍ତୁ ଦା, ସବୁଥିରୁ ଗୋଟେ ବଡ ଜିନିଷ, ବହୁତ କାମ ହଉଛେ, ହଁ। କିନ୍ତୁ ତାକେ ସଙ୍ଖେଳି କରି ବ୍ୟବସ୍ଥିତ କରି ରଖବାର ନାଇଁ ହେଇପାରବା। ହଁ, ଇଟା ଲାଗି ତ ଯେତେ ଅଛେ, ଆମେ, ସମ୍ବଲପୁର ଯେହେତୁ ପଶ୍ଚିମ ଓଡ଼ିଶାର ଗୁଟେ କଳା କ୍ଷେତ୍ର ହେ, ଇଟାର ଗୁଟେ ଲାଇବ୍ରେରୀଟେ ରହବା କଥା, ଗୁଟେ ଗନ୍ତାଘର, ଯେନ୍ତା ଆମର୍ ଆର୍କିଟେକ୍ଚର ମାନେ ତାକର୍ ସବୁ ରଖୁଛନ୍। ଆମର୍ ବି ଯେନ୍ତା ପାଣ୍ଡୁଲିପି ରହୁଛେ, ଇ ଭିଡିଓ ମାନେ ଗୁଟେ ରହବାର କଥା। ଡ୍ରାମା ମାନେ ଯେନ୍ ସୁଟିଂ କରିଛନ୍, ସେଟା ରହବାର କଥା। କେନ୍ ଡାଇରେକ୍ଟର କେନ୍ତା ଡାଇରେକ୍ସନ ଦେଇଥିଲା, ମୁଇଁ ବଡ଼େ ଡାଇରେକ୍ଟର, ତୁଇ କାଣା ଭିଡିଓ ଦେଖା। ଦେଖ, ଏଟା ଇ କରିଛେ, ଏଟା ଭବାନୀ ବାବୁ କରିଛେ, ଏଟା ଭବାନୀ ବାବୁ ଏନ୍ତା ଡାଇରେକ୍ସନ ଦେସନ୍ ବେଲେ ହେଟାକେ ପଢ଼ାବେ। ଆମର ଇନୁ ବଡ଼ ବଡ଼ କଳାକାର ମାନେ ଯେନ୍ମାନେ ଆଜି ନାଇଁ ନ, ହଁ। ଯେନ୍ମାନଙ୍କର ନାଁ ଶୁଣସୁଁ କି ଦେଖିଛୁ ଆମେ ଅତୀତରେ, ହଁ। ସେମାନଙ୍କର ବିଷୟରେ ଆମେ ରଖିନି କିଛି। ତ ଏନ୍ତା ତ ସତ୍ୟନାରାୟଣ ପ୍ରଧାନଙ୍କର ବି ଇନୁ କିଛି ଦେଖ ବେଲେ କିଛି ନାଇଁ ନ। କିଛି ନାଇଁ। ଗୁଟେ ମାନେ କେନୁ କାଗଜ କି ଖଣ୍ଡେ ବି ତାଙ୍କର ଖୁଜମି ବେଲେ ବି ନାଇଁ। ତ ଇଟା ଆମର ଗୁଟେ ଅଭାବ ରହୁଛେ, ତାର ଦିଗେ ବି ଆମର କାମ ମାନେ ଏଇଥିର୍ ଲାଗି ଯେ ଆପଣ ମାନେ ଯେନ୍ କରୁଛନ୍, ଇଟା ଭବିଷ୍ୟତ ପିଢ଼ିକେ ଇ ଯେନ୍ ସୁଟିଂ ମାଧ୍ୟମରେ ଯେନ୍ ଦେଖାଲେ, ଇଟା ଭବିଷ୍ୟତରେ ଡ୍ରାମା ମାନେ ସୁଟିଂ କରୁନ୍। ଗୁଟେ ଇଣ୍ଟରଭ୍ୟୁ ଆମେ କହିଦେଲୁ। ଆମେ ଯେନ୍ଟା କରୁଛୁଁ, କି ମୁଇଁ କି ଆଉ ଯିଏ ବି କଲା, ସେଟା ଆମେ ପ୍ରିଜର୍ଭ କର୍ମା। ଆର୍ ଯେନ୍ ଡ୍ରାମା ଗୁଟେ, ମାନେ ଗୁଟେ ଇନଷ୍ଟିଚ୍ୟୁଟଟେ ଖୋଲମା, ଟ୍ରେନିଂ ଦେମା ଛୁଆମାନଙ୍କୁ। ସେମାନେ, ଦ୍ୱାରିକା ଦାଦା କାଏଁ ଡାଇରେକ୍ସନ ଦେଇଛନ୍, ତାକରଟା ଲୋକ୍ ଦେଖିବେ। ସେ ଅମକା ପଞ୍ଚା ଦାଦା କାଏଁ ଡାଇରେକ୍ସନ ଦେଇଛନ୍, ସେଟା ମାନେ ପଢ଼ବେ। ତାକର୍ ସାଙ୍ଗେ ତ କରିବ, ସେ ଲୋକମାନେ ନାଇଁ ନ। ପଞ୍ଚା ଦାଦା ଅଛନ୍ କେଁ ତାକୁ ଶିଖବାର୍ ଲାଗି? ନାଇଁ ନ। ରାଜୁ ଦାଦା ଅଛନ୍ କେଁ? ନାଇଁ ନ। ଓ କି ଭୋକା ଡାଇରେକ୍ସନ ଦେଲା ଲୋକ୍ ନାଇଁ ନ, କି ଓ ଚସ୍ତ ଡାଇରେକ୍ସନ। ଆମେ ସେ ନାଟକ ମାନଙ୍କ କଥା ଚର୍ଚ୍ଚା କରସୁଁ, କିନ୍ତୁ ଦେଖବାର କେବେ ମୌକା ନାଇଁ ପାରୁ। ସେଇଟା ଯଦି ପ୍ରିଜର୍ଭ ହେଇଯିତା, ଆମେ ଭାବତା ଯେ ଇଟା ଆମେ, କଣ କି ପଞ୍ଚା ଦାଦା ଆକ୍ସନ ଇଟା କଲୁ। ଇଟା ରାଜେନ୍ଦ୍ର ଆଜ୍ଞାଙ୍କର ଜିନିଷ ମାନେ କଲୁ। ଇଟା ଯେନ୍ତା ପୁନା ଇନଷ୍ଟିଚ୍ୟୁଟରେ, ଦିଲ୍ଲୀ ଇନଷ୍ଟିଚ୍ୟୁଟରେ ପୁରୁଣା ପୁରୁଣା 100 ବର୍ଷ ଫିଲ୍ମକେ ସେମାନେ ପଢ଼ଉଛନ୍। ହେନ୍ତା ଆମର ଇନ ଡ୍ରାମା ଘିଚେଇ କରି ଏମାନେ ଦେଖାତେ, ସେ ପଢ଼ାତେ ତାମାନେ। ଆମର ବୀର ସୁନ୍ଦର ସାଏ ଯେନ୍ ପ୍ରତିଯୋଗିତା ହଉଛେ, ପ୍ରତି, ମାନେ, ବରଷ ଦେଖମା ବେଲେ, ହଁ। କମ ସେ କମ 30-40ଟା ନାଟକ ହଉଛେ। ହଁ। ଗଲା 20-25 ବର୍ଷ ହେଲା ନାଟକ ଚାଲିଛେ। ତ ଶହ ଶହ ନାଟକ ଆମେ ହେଇ ସାରିଲାନ। ତ ତାକେ ସଙ୍ଖେଳି କରି ରଖିକିରି ଦେଖାବାର ଲାଗି ଗୋଟେ ବ୍ୟବସ୍ଥାଟେ ନାଇଁ ହେଇପାରେ। କରବାର ଜରୁରୀ। ଗୋଟେ କାଣା ବୋଲୁଥିଲି କି ଗୋଟେ ସଂଗ୍ରହାଳୟ ଗୋଟେ। ସଂଗ୍ରହାଳୟ କରବା କଥା, ଭିଡିଓ ସଂଗ୍ରହାଳୟ ସମ୍ବଲପୁର ଉପରେ। ସେଠି ପଢି ପାରବେ ପିଲାମାନେ। ଆଉ ଆଜକାଲି ଯେନ୍ ଡାଇରେକ୍ସନ ଦିଆ ହଉଛେ, ମଡର୍ନ ଡାଇରେକ୍ସନ ଗୁଡାକ, କବାଟ ଖୁଲିଗଲା। ବୋଇଲେ ସେଟା ତାମାନେ ଏତ୍କି ଇଜି କରିଦେନ। କାଁ କରି ନା କବାଟ ଖୁଲିଗଲା? ଆମର ସୁବିଧା ନାଇଁ ନ ବୋଲିକି ସ୍କ୍ରିପ୍ଟ ମାନେ କିଛି ଡିଫିକଲ୍ଟ ଲେଖୁଛ। ମାନେ ଫୁଲ ପଡଲା। ମୁଇଁ କାଁ କରି ଫୁଲ ପଡଲା ଭାବମି ବୋଇଲେ। ଏଇ ସିଚୁଏସନ ପରେ ଆଗ ତାମାନେ ଜୀବନ୍ତ ଦେଖଉଥିଲେ, ଜୀବନ୍ତ ଡ୍ରାମା ଦେଖିଲେ ପୁରା ଭଲ ଲାଗୁଥିଲା। ଏନ୍ତା ଆପଣ ଦେଖିଥିବେ, ଏଇଟା କାଣା କି, ଆମର ପ୍ରତିଯୋଗିତା ଯେନ୍ଟା ହେସି। ନାଇଁ, ଏବେ ଧନୁଯାତ୍ରା ଦେଖିଲେ, ଧନୁଯାତ୍ରା କାଳ୍ପନିକ କିଛି ଆମେ ଦେଖାଲୁ ହେ? ନାଇଁ। ଯେନ୍ଟା ଦରକାର, ଯଦି ଆମେ ମନେ କର ଇଟା ଯମୁନା ନଦୀ, ମନେ କାଁ କରି କରବା ସେ ଯମୁନା ନଦୀ? ହଁ। ତୁମେ ଯମୁନା ନଦୀ ତ ସେ ସାପକେ ଖେଲାବ, ହଁ। ମାରବେ କୃଷ୍ଣ ମହାପ୍ରଭୁ, ଘଣ୍ଟା ଦେଖାବ, ମନେ କର ଇଟା ଯମୁନା ନଦୀ, କାଁ କରି ଯମୁନା ନଦୀ? ଇଟା ଅରିଜିନାଲ ଜିନିଷ ମାନେ ଦେଖାବାର ଚେଷ୍ଟା କରବା କଥା। ଆଉ ମୁଇଁ ତ ସବକୁ ରିକ୍ୱେଷ୍ଟ କରେ, ଯେନ୍ ମାନେ ଡ୍ରାମା କରୁଛନ୍, ସେମାନେ ଘିଚୁନ୍ ଆଉ ରଖୁନ୍ ଇଟା। ତ ଆଗାମୀ ଦିନର କାଣା ଲକ୍ଷ୍ୟ ଅଛି, କାଣା ଯୋଜନା ଅଛି, ସେ ବିଷୟରେ କୁହନ୍ତୁ। କିଛି ଯୋଜନା ନାଇଁ। ଇହାଦେ ବୋଧେ ଦିନ 8, 10, 13 ତାରିଖ ଭିତରେ ଗୋଟେ ଡ୍ରାମା ହେଇପାରେ। ମୁଇଁ ଲେଖୁଛେଁ। ହଁ। ସେ ଡ୍ରାମା ଖୋଜୁଥିଲି, ନାଇଁ ପାଇଲି। ଏବଂ ମୁଇଁ ନାଇଁ କହେ, କାରଣ ଭାଇ ନାଇଁ ହେଇପାରେ। ସେମାନେ 2, 2, 5 ମତେ କହୁଛନ୍। ବୋଇଲେ, ସେ ଡ୍ରାମା ନାଇଁ ପାଇଲି ବୋଇଲେ ଲେଖୁଛେଁ ଏଟା, ଷ୍ଟୋର କରି କରି। 8-10 ବର୍ଷ ତଲରଟା। ହେବା ବୋଇଲେ, 10-15 ଦିନ ଗୋଟେ ନୂଆ ଡ୍ରାମା ଫେର୍ ଦେଖିବେ। ମାନେ ଏନ୍ତା ଜୀବନକେ ଗୋଟେ ଜିଁ ଯିବାର ଚେଷ୍ଟା ଗୋଟେ ଚାଲିଛେ। ସେ ଭିତରେ ଯାହା ଭଲ୍ କରି ହେବା, ଯାହା ବଡ଼ କରି କରାଯାଇ ପାରବା। ମୋର୍ ମୁଖ୍ୟ କାଣା କହୁନି, ମୁଇଁ ଖାଇମି, ପିଇମି, ଐଶ କରମି ବୁଲମି। ଆର୍ ଖାଇମି ବିନ୍ଦାସ। ଆଜି ରାତି 8-9 ବଜେ ସାଙ୍ଗମାନେ ଭେଟଲେ, ଆଜି ଖାଇଲି ପିଇଲି ରହିଲି। ଘରେ ବି ମତେ କେନ୍ତା କିଛି ହାର୍ଡ ଆଣ୍ଡ ଫାଷ୍ଟ ନାଇଁ କରେ। ହଁ। ଏନ୍ତା ଚାଲିଥାଉ ମହାପ୍ରଭୁ। ଆଉ ମୁଇଁ ଭାବୁଛେଁ ଏନ୍ତା ଯଦି ସଭେ ରହିବେ, ହଁ, ବୋଇଲେ ବଢ଼ିଆ। ଆଉ ମୁଇଁ ନାଟକ ଲେଖୁଛେଁ, ଭାବୁଛେଁ, ଏଇ ସବୁ ମୋର୍ ନାଇଁ। ଏଟା ବେଶୀ, ଏଟା ଭୁରକୁଟି ହେ। ଆଜ୍ଞା, ତ ନିଶ୍ଚିତ ଭାବେ ଗୋଟେ ବାବୁଲୁ ଦାକେ ଭେଟଲା। ହଁ। ଆମେ ଯେତେ ଲୋକ ଭେଟୁଛେ, ତାର ଭିତରୁ ଗୋଟେ ଭିନ୍ନ ଚରିତ୍ର ତ ନିଶ୍ଚିତ ଭାବେ। କମେଡି। ଆଚ୍ଛା, ମତେ ଇଣ୍ଟରଭ୍ୟୁ କଲା ବାଗି ଲାଗଲା। ନା, ମୁଇଁ ଏନ୍ତା। ହଁ, ତ ଜୀବନରେ ଗୋଟେ ଏନ୍ତା ବି ରହବା କଥା, ହଁ। ଏଟା ଗୋଟେ ନୂଆ ଦିଗଟେ। ତ ନିଶ୍ଚିତ ଭାବେ ଯେନ୍ ଗୋଟେ ବଡ଼ କଥା ଭିତରେ କହିଲେ ଯେ ଯାହା କରୁଛୁ ତାକେ ସଙ୍କଲି କରି ରଖବାର୍ ଲାଗି ଗୋଟେ ଚେଷ୍ଟା ଆମର ହେବା କଥା। ହଁ। କାରଣ ଆମର ସମ୍ବଲପୁରୀରେ ବହୁତ କାମ ହେଇଛେ, ଲୋକ କରିକିରି ଚେଷ୍ଟା କରିଛନ୍, ବହୁତ କାମ କରିଛନ୍, ହଁ। କିନ୍ତୁ ସେଟାକେ ଆମେ ଦେଖବାର୍ ସୁଯୋଗ ନାଇଁ ପାଇବା। ହଁ। ତ ସେ ଦିଗେ ଆମେ କେନ୍ତା କରି ଚେଷ୍ଟାଟେ କରିପାରମା, ତାର ସୁବିଧା କରିପାରମା, ତାର ଲାଗି କାମ କରବା କଥା। ଗୋଟେ ତାମାନେ ଯେନ୍ଟା କହିଲେ ଆମ ସଂଗ୍ରହାଳୟ କଥା, ସେ ସଂଗ୍ରହାଳୟ ତରଫ ଗୋଟେ ୟୁଟ୍ୟୁବ ଚ୍ୟାନେଲ ଖୋଲା ହେଇତା। ସେ ସଂଗ୍ରହାଳୟ ସେ ଡ୍ରାମା ମାନେ ଛାଡ଼ତା। ନିଶ୍ଚିତ ଭାବେ ଗୋଟେ ଭଲ୍ ଚେଷ୍ଟାଟେ। ତ ଏଇ ଦିଗେ ବି ଆଗକେ ଆମେ ପ୍ଲାନିଂ କରମା, କାଣା କରାଯାଇ ପାରବା। ତ ଭାଇ, ତମେ ମାନେ ଯେନ୍ କହୁଛ କି ନି, ହଁ। ଏଟା ବି ଗୋଟେ ମହତ୍ କାମ ହେ। ଟିକେ ଲାଗିଛ, ମା ସମଲେଇ ତମକୁ ଏଇ ଯୋଗେ ରଖୁନ୍, ଦିନେ ଦିନେ ତମେ ଏଇଟା ହିଁ କରବ। ନିହାତି ମାଙ୍କର ଆଶୀର୍ବାଦ ହଉ, ଆଉ ଯାହା ଯେନ୍ ଇଚ୍ଛା ମାନେ ଅଛେ ସେଟା ବି ପୁରା ହଉ, ଆଉ ମା ସମଲେଇନୁ ପ୍ରାର୍ଥନା ବି କର୍ମା, ବବଲୁ ଦାର ସ୍ୱାସ୍ଥ୍ୟ ବି ଭଲ୍ ରହୁ, ଆଉ ଆଗକେ ବି ବହୁତ କିଛି ଜିନିଷ କରୁ। ଆଜିର ଅଧ୍ୟାୟରେ ଏତ୍କି, ଜୁହାର। କାଣା ହେଲା? ଗୋପପୁରକେ ଏଡ଼େ ଏଡ଼େ ରାକ୍ଷସ, ଭଣ୍ଡାସୁର, ପୂତନା ଲାଗି କେଡ଼େ କେଡ଼େ ରାକ୍ଷସମାନଙ୍କୁ ପଠାଲ। ହେଲେ କାଣା ହେଲା କଂସ? ଗୁଟେ ଗୁଟେ କରି ସବୁ ରାକ୍ଷସ ଫିଙ୍ଗୁ ଫୁଙ୍ଗି ଦେଲେ, ଫିଙ୍ଗୁ ଫୁଙ୍ଗି ଦେଲେ। ତୁମର ସବୁ କାମ ଫସର ଫାଟିଗଲା କଂସ, ଫସର ଫାଟିଗଲା। ଠିକ୍ କହୁଛ, ଠିକ୍ କହୁଛନ୍ ଦେବର୍ଷି। ମୁଇଁ ଯେନ୍ ଦାହିତେ ଧରମି ବେଲେ ସେ ଦାହି ଛିଡ଼ି ଯାଉଛେ। କଥା କାଣା ଦେବର୍ଷି, କଥା କାଣା? କଂସ, ସୋର କର କଂସ, ମୁଇଁ ସେତ୍କି ବେଲେ ତୁମକୁ କହିଥିଲି କି ଦେବକୀର ଅଷ୍ଟମ ଗର୍ଭ ସନ୍ତାନ ଯଦି 5 ଦିନ ବଞ୍ଚିଯିବ ବେଲେ ତୁମର ମରଣ କାରଣ ହେବା। ନାରାୟଣ, ନାରାୟଣ, ନାରାୟଣ। ଆରେ, ଦେବକୀର ଅଷ୍ଟମ ଗର୍ଭର ଛୁଆ ତ ଡୁବେଇ ଦେଇଥିଲା। ଆଉ ତାକେ ମୁଇଁ ଧରି କରି ଯେନ୍ତା ପଥରେ କଚଡ଼ି ଦେଲି, ସେ ବୀର କନ୍ୟା ଆକାଶକେ ଉଡ଼ିଗଲା। ଆଉ ମତେ କହିଲା, ଆରେ ଅଧର୍ମୀ କଂସ! ତୁଇ କାଣା ମତେ ମାରବୁ ରେ? ତୁଇ ଯାହାକେ ମାରମି ଭାବୁଥିଲୁ, ସେ ତ ଗୋପପୁରକେ ଗଲାନ। ଆଉ ସେ ହଉଛେ ତୋର ମରଣର କାରଣ। ଏଥରକ ତୁଇ ତୋର ମରଣ ଦିନରେ ଗଲୁଥା। ଆଉ ଯେତେ ଦିନ ତକ୍ ତୁଇ ବଚବୁ, ଡରେ ଡରେ ବଚବୁ। ମନେ ରଖିଥା ପାପୀ, ଇନୁ ଏନକେ ତୁଇ ତୋର ଛାଇକେ ଦେଖିଲେ ବି ଚମକୁଥିବୁ। ଦେବର୍ଷି, ଦେବର୍ଷି, ମୁଇଁ ଗୁଟେ କଥା ବୁଝି ନାଇଁ ପାରେ। ଦେବକୀ ଗୁଣ ଗୁଣ କରି ସବୁ ଛୁଆକେ ଜହର ମାରିଦେଲେ। ଆଉ ଇଏ ଅଷ୍ଟମ ଗର୍ଭର ଛୁଆ, ଇଏ ତ ବିଜଲୀ କନ୍ୟା ହେଇଗଲା। ଆଉ ମତେ ଯେନ୍ କହେଲା, ତୋର ମରଣ ଗୋପପୁରକେ ଗଲାନ। ଏ କଥାଟା ମୁଇଁ ଆଜ୍ ତକ୍ ବୁଝି ନାଇଁ ପାରବାର୍ ଦେବର୍ଷି। ଅଷ୍ଟମ ଗର୍ଭେ ଯେନ୍ ଛୁଆ ଜନ୍ମିଛେ, ସେ ଆଉ କିଏ ନୁହଁ, ସେ ହଉଛନ୍ ମାୟାପତି କୃଷ୍ଣ। ନାରାୟଣ।